ତ ଆପଣଙ୍କର ପରିଚୟ ଟିକେ ଦେଇଦିଅନ୍ ଆଜ୍ଞାମାନଙ୍କୁ। ମୋର୍ ନାଁ ପହିଲମାନ ବାଗ, ଭୁଏପାଲି। ଆପଣଙ୍କର ପଞ୍ଚାୟତ? ପଞ୍ଚାୟତ ବୁଦଲା। ତ ଆପଣଙ୍କର ଡିଷ୍ଟ୍ରିକ୍ଟଟା? ଡିଷ୍ଟ୍ରିକ୍ଟଟା ବଲାଙ୍ଗୀର। ଆପଣଙ୍କୁ ଆମେ ଓମ୍ ଏଗ୍ରୋ ବାୟୋଟେକ୍ ଲିମିଟେଡ୍‌ରେ ସ୍ୱାଗତ କରୁଛୁଁ। ତ ଆମେ ଯେତେବେଳେ କି ଆପଣଙ୍କର ମିର୍ଚା ବେଲ୍‌କେ ଆଇଛୁଁ, ହଁ। ତ ଆମେ 2 ମାସ 3 ମାସ ଆଗରୁ ଆସିଥିଲୁ, ଆପଣଙ୍କୁ କହିଥିଲୁ କି ଆମର ଓମ୍ ଏଗ୍ରୋର ଯେନ୍ ସାର ଭିଟାମିନ୍ ଅଛି, ହଁ। ସୁପର ହ୍ୟୁମିକ୍ ଏଲ୍ ଆଉ ସୁପର କିଙ୍ଗ ଓମ୍ ଦେଇଥିଲୁ ଆପଣଙ୍କୁ। ହଁ। ତ ଆପଣଙ୍କର କେନ୍ତା ହିସାବେ ବ୍ୟବହାର କଲେ ଆର୍ କେନ୍ ହିସାବେ ଦେଲେ ପହେଲା? ଆପଣ ଯେନ୍ ହିସାବେ ମତେ ବତେଇଥିଲେ ସେ ସାରଟା, ହଁ। ମାନେ ସାର୍ ସାଙ୍ଗେ ପାଏନ୍ ଦେଇକରି ଝିଟି କରି ମିଶାବେ, ମିଶେଇ କରି ମାନେ ଝିଟିବେ ବୋଲିକରି କହିଥିଲେ। ଆଜ୍ଞା। ବାକି ଏଇ ଟାଇମ୍‌କେ ପୁରା କନଫର୍ମ ନାଇଁ ହେଇପାରୁ, ବାକି ଇଟା ଆଘରୁ ଦିଆଯାଏସି ବୋଲିକରି ଆପଣ କହିଥିଲେ। ପରେ ଆମେ ଦେଲୁ ବି, ଆମର ମିର୍ଚାଟା ତାର ମାନେ ଠିକ୍, ଆଜ୍ଞା, ଆସଲା। ହଁ। ତ ଆପଣଙ୍କର ଆଶା କେନ୍ତା ଥିଲା? ବେଡ୍‌ଟା କଣ୍ଡିସନ୍ କେନ୍ତା ଥିଲା ଆର୍ କେନ୍ତା ଆସଲା? ନାଇଁ, ଏବେ ପୁରା ଆସିଗଲା, ଆର୍ ପୁରା ଭରସା ହେଇଗଲା, ତାର ମାନେ, ହଁ। ବଞ୍ଚିଗଲା ସବୁ। ହଁ, ଯେ ଆମେ ଓମ୍ ଏଗ୍ରୋ ବାୟୋଟେକ୍ ଲିମିଟେଡ୍‌ରେ ଯେନ୍ ସାର୍ ମେଡିସିନ୍ ଦଉଛୁଁ, ହଁ। ତ ଆମେ ଇଟା ଦେଖିରି ସକ୍ସେସ୍ ହେଇପାରମା? ହଁ, ହଁ, ପୁରା, ପୁରା। ଆଉ ଇଟା ତ ଲାଗଲା ଆପଣଙ୍କର ନ ସବୁବେଲେ ଇଟା ଆନମୁ ଆଉ, ହଁ। ଦେମୁ। ଆଗରୁ ବି ଦେମୁ ବି, ନାଇଁ ଜଗାବାର ପୂର୍ବରୁ ବି ଦେମା। ଆର୍ ପରେ ବି ମଗାମା, ଯେନ୍ଟା କି ଭିଟାମିନ୍ ବି ଯେନ୍ ଦେଇଛନ୍ ଆପଣ, ସେ ଭିଟାମିନ୍ ବି ଫୁଲ୍ ଫଲ୍ ଫଲ୍ ଭଲ୍ ହଉଛେ। ତ ଆପଣଙ୍କର ଅନୁଭୂତି ଟିକେ କହୁନ୍, ଆମର ଯେନ୍ ଚାଷୀ ଅଛନ୍, ସେମାନଙ୍କୁ ଆମେ କେନ୍ତା କହିପାରମା? ତ ଆମେ ଏଥିରେ କରିକରି ସକ୍ସେସ୍ ହେମା ଆଉ ଅନ୍ୟ ଜଣକୁ ବି କହିପାରମା ଯେ, ହଁ, ଏଥିରେ ସକ୍ସେସ୍ ହେଇପାରେ ବୋଲିକରି। ପୁରା ଅନ୍ୟ ଜଣକୁ ଆରାମ ସେ ବି କହିପାରମା। ଆଜ୍ଞା, ହଁ। ଦେଖେଇ ପାରମା, ମୋର୍ ବାରିକେ ଆଉଛନ୍ ବି ଦେଖୁଛନ୍। ଆଜ୍ଞା। ଇହାଦେ ବି ବର୍ତ୍ତମାନ ଇହାଦେ ବି ଗୁଟେ ଚାଷୀଟେ ଆସିଲେ ନ, ଦେଖିଲେ ନ। ଆଜ୍ଞା, ଆଜ୍ଞା। ହଁ? ତ ଆପଣ ଆଗରୁ କାଣା କରୁଥିଲେ ଆଉ ଚାଷ୍ କି କେନ୍ତା ନିଜର କଲେ ଆର୍ ଚାଷ୍ କଲେ, ଟିକେ ଆଜ୍ଞାମାନଙ୍କୁ କହିଦଉନ୍। ଆମର ଇଟା କାଣା ହେଇଥିଲା ଦେଖୁନ୍, ଆମେ ଗୋରୁ ଖତ୍ ଦଉଥିଲୁ, ପ୍ଲସ୍ ଇ ସାର୍ ମାନେ ଇ ସାଦା ସାର୍, ଗ୍ରୁମର, DAP, area, ଇ ଗୁଡ଼ାକ ଜିନିଷ୍ ମାନେ ଦଉଥିଲୁ। ଆଜ୍ଞା। ଆଉର୍ କୌଣସି ଦିନ ବି ଆମର ଦୀର୍ଘ ଇହାଦେ ମୁଇଁ 10 ବରଷ ହେଲାନ ଚାଷ୍ କଲିନ, ମୋର୍ ଇ ବାର୍‌ଟା କେଭେ ତାର୍ ମାନେ ଏନ୍ତା ଗଛ୍ ନାଇଁ କୁହିଥି ତାଲି, ବେମାର୍ ରୋଗ୍ ନାଇଁ ଲାଗିଥି। ଫାଷ୍ଟରୁ ଇ ବର୍ଷ ଏ। ଏଇ ବର୍ଷରୁ ଯେତେବେଲେ ସବୁନ ବି ଉଷ କଷା ବହୁତ ଜାଗାରେ ବିଜେପୁର ସବୁଆଡ଼ୁ ଆନଲି, ବରଗଡ଼ ଆନଲି, ଆଜ୍ଞା। ସେ ଗଛଟା କାହିଁ ଠରେ ନାଇଁ ପାରଲି। ଆଜ୍ଞା। 8 ଦିନ ଠରେ, ଆରୁ 15 ଦିନ ପରେ ଫେର୍ ଝୁରମୁର ହେଇଯାଏ। ଆଜ୍ଞା। ତାରପରେ ଆମର କାଣା ହେଇଥିଲା, ଆପଣଙ୍କର ଯେନ୍ ଉଷୋଟା ବି କାମ ଦେଲା, ଆର୍ ଆପଣଙ୍କର ଯେନ୍ ସାର୍ ବି ଦେଇଥିଲେ, ସାର୍ ବି ତାର ମାନେ କାମ ଦେଲା। ତାପରେ ଯେନ୍ ଭିଟାମିନ୍ ମାନେ ମୁଇଁ ଆନୁଥିଲି, ତିନ୍ ଚାର୍ ପ୍ରକାରର ଦଉଥିଲି, ଆଜ୍ଞା। ସେଟା ଆମକୁ କାଣା କି ଛୋଟ ଛୋଟ ଶିଶି ମାନେ ଲସ୍ ପଡୁଥିଲା। ଆଜ୍ଞା। ଫଲଟା ହଉଥିଲା, ଆଜ୍ଞା। ଲସ୍ ପଡୁଥିଲା। ଆର୍ ଆପଣଙ୍କର ନୁ ଯେନ୍ ଜିନିଷ୍ କେ ଆମେ ରଖିଛୁ, 1 ଲିଟରିକିଆ ଧରିଛୁ, ମିଶିକରି ଅଛେ। ତ ସେଟା ଦେଲା ପରେ ଠିକ୍ ହଉଛେ। ଠିକ୍ ହଉଛେ। ତ ଆପଣଙ୍କୁ ଓମ୍ ଏଗ୍ରୋର